ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଭଗବାନଙ୍କର ଆଶୀର୍ବାଦରୁ ଆମେ ବି ଭଲ୍ ଅଛୁଁ। ଆଉ ଆଜିକା ଦିନ ଇଟା ହଉଛେ ବୁଧବାର। ଆଉ ଇଟା ଦେଖୁନ୍ କେତେ ଖରା, ସକାଲୁ ସକାଲୁ ପୁରା ଖରା ଷ୍ଟାର୍ଟ ହେଇଗଲାନ। ମୁଇଁ ଇଟା କିଚେନ୍‌କେ ଆସିଛେଁ, ଟିଫିନ୍ ପତର୍ ବନାମି ଇହାଦେ। ଆଉ ମୁଇଁ ସେ ପିଠା କରମି, ବିରି ଚାଉଲର ପିଠା କରମି ହେଟା। ଆଉ ଏଇଟା ଦେଖୁନ୍ ବେଲ୍, ଏଇଟା ବାପା ଆନି ଦେଇଥିଲେ, କାଲି ଆସିଥିଲେ ବାପା ସନ୍ଧ୍ୟାରେ ତ ଆମ୍ବ, ଆଉ ଏଇଟା ବେଲ୍ ଆନି ଦେଇଥିଲେ। ଆଜି ଗୁଲମି, ଦୁଇଟା ବେଲ୍ ଗୁଲମି ବୋଲଛେଁ, ଗୁଟେ ଥିବା, ଗୁଟେ ଗାଁକେ ପଠେଇଦେମି। ଆଉ ଆଜ୍ଞାକେ କହିଛେଁ, ଏଇଟା ବେଲେ ତାଙ୍କ ସାଙ୍ଗମାନଙ୍କୁ ଡାକବେ, ଯେ ଯେ ବେଲ୍ ପାଏନ୍ ପିଇସନ୍ ପିଇବେ ବୋଲି କହିଛେଁ। ତ ରନ୍ଧା ବଢ଼ା ସରୁ ଆଉ ଆଜି ନିକେ ବେଲ୍ ଗୁଲି କରି ଫ୍ରିଜରେ ରଖିଦେମି। ଏଇଟା ବାବୁ ନିକେ ଇହାଦେ ଏଇଟା ବ୍ରସ୍ ବୁର୍ସା କରିଦେଲି ଆଉ ଏଇଟା ଆଲୁ ଚିପ୍ସ ଧରିକିରି ବସିଛେ, ଖାଉଛେ ଏଇଟା ମୁଇଁ ଦେଇଛେଁ। ଆମେ ଆଡ଼େ ଏଇଟା ଜଲଖିଆ ପତର କରମି, ବନାମି। ଆର୍ ମୁଇଁ ନିକେ ସକାଲୁ ହେଟା ଗଧା ଗୁଧି ସାରଲି, ଆଉ ଫାର୍ଷ୍ଟ ଜଲଖିଆଟା ବନେଇ ଦେସି ବୋଲଛେଁ, ତାର୍ ପରେ ପୂଜା କରମି, ବିରି ଚାଉଲର ପିଠା କରମି ହେଟା। ଆଉ ଥରେକେ ଇଟା ନିକେ ଚାରିଟା ହେଇଯାଏସି, ତ ସେ ତାବାରେ କରମି। ଇଟା ଭଲସେ ଟିକେ ସାନି ଦଉଛେଁ ବିରି ଚାଉଲକେ। ଇଟା ବାଟି କରି ରଖିଥିଲି ସକାଲୁ, ହେଲେ କାଲି ହେଟା ବତୁରେଇ ଦେଇଥିଲି, ଆଉ ଆଜି ସକାଲୁ ହେଟା ବାଟିଲି। ତେଲ୍ ଟିକେ ଟିକେ ଲଗେଇ ଦଉଛେଁ, ଏଥିରେ ନିକେ ବହୁତ କମ୍ ତେଲ୍ ଲାଗ୍ସି। ଇଆଡ଼େ ଇଟା ମୁଇଁ ବସେଇଦେମି, ଆଉ ତାର୍ ପରେ ଚା ବନାମି। ଇଟାକେ ଢାପିଦେମି ଟିକେ ଟାଇମ୍, ବେଲେ 3-4 ମିନିଟ୍ ଇଟା ଏନ୍ତା ବସବା। ଢାପି ଦଉଁ। ତାରପରେ ଇଆଡ଼େ ମୁଇଁ ମୋର୍ ଚା ବି ଇଆଡ଼େ ରେଡ଼ି ହେଇଯିବା। ଆଉ ଇ ପିଠାରେ ନିକେ ଗୁଡ଼ ଟିକେ ଖାଇବାର୍‌କେ ଇଚ୍ଛା ହେଲା, ବାକି ମୋର୍ ପାଖେ ପେନ୍ ଗୁଡ଼ ନାଇଁନ। ପେନ୍ ଗୁଡ଼ରେ ତ ବଢ଼ିଆ ଲାଗ୍ସି, ତ ମୁଇଁ ଟିକେ ପେନ୍ ଗୁଡ଼ ବନାସି ବୋଲୁଛେଁ। ଭିଲି ଗୁଡ଼ ଅଛେ, ତ ହେଟା ପେନ୍ ଗୁଡ଼ ଟିକେ କରମି। ତ ଜଲଖିଆଟା ହେଟା ଫାର୍ଷ୍ଟ ରେଡ଼ି କରିଦେସି ବୋଲୁଛେଁ, ପଛେ ପୂଜା କରମି ନ। ବାପା ବି ଗାଧି ସାରଲେନ, ବାପାକେ ଦେମି ଫାର୍ଷ୍ଟ, ଆଉ ତାରପରେ ପୂଜା କରିଦେମି। ଆଉ ବାବୁ ତ ସକାଲୁ ଉଠୁଛେ ଯେ କିନି ବିସ୍କିଟ୍ ବୁସ୍କୁଟା ଟିକେ ଖାଇ ଦେଇଥିସି, ଆଉ ଇଟା ଟିକେ ପଛେ ଖାଇଲେ ବି ହେସି ତାର୍ ଜଲଖିଆ ପତର୍। ବାକି ବାପା ବାହାରଲେନ କେନ୍‌କେ ଯିବେ ଯେ। ଆଉ ଇଟା ଚା ବସଉଛେଁ, ତ ଇଟା ମୁଇଁ ଇଲାଚି ଆଉ ଗୁଟମରିଚ ଟିକେ ଚୁରୁଛେଁ। ଗୁରସ୍ ଚାରେ ଇଲାଚି ଟିକେ ଦେଲେ ଭଲ୍ ଲାଗ୍ସି। ଇଲାଚି, ଗୁଟମରିଚ ଆର୍ ଲବଙ୍ଗ ଇଟା ସବୁ ଚୁରୁଛେଁ ଟିକେ। ବାବୁ ହେଟା ବସିଛେ, ପଢ଼ାପଢ଼ି କରୁଛେ, ମୋବାଇଲ୍ ବି ଲଗେଇ ଦେଇଛେଁ ଦେଖବୁ ବୋଲି, ଆଉ କଲର୍ ପେନସିଲ୍ ପୁନସୁଲା ଦେଇଛେଁ, ବସିଛେ। ଆଉ ମୁଇଁ ଇଆଡ଼େ ଇଟା ବନଉଛେଁ ସବୁ। ଦେଇଦଉଁ ଚୁରଲିନ। ଆଉ ମୋର୍ ପାଖେ ନିକେ ଇହାଦେ ଅଦା ନିନ, ଆଉ ଆଜ୍ଞାକେ କହିଥିଲି, ଆଜ୍ଞା ଭୁଲି ଗଲି, ପଛେ ଆନମିନ ବୋଇଲି ହେଟା। ତ ଯାଇଛନ୍ ହେଟା ଧରିକରି ଆଇବେ। ଆଉ ଇଟା ଦେଖୁନ୍ ପିଠା ବି ହେଇଗଲାନ, ଏଟାକେ ଟିକେ ଟିକେ ଉଲ୍ଟେଇ ଦଉଁ। ଏତେ ବଢ଼ିଆ ସେ ହେଇଛେ। ଆର୍ ଇଟା ଦେଖୁନ୍ ପେନ୍ ଗୁଡ଼ ବନଉଛେଁ ମୁଇଁ। ଭେଲି ଗୁଡ଼ ଦୁଇଟାକେ ଦେଇ ଦେଇଛେଁ, ଟିକେ ଟିକେ ବାଗିର୍ ଇଟା ମୁଦା ବାଗିର୍ ହେଇଛେ ତେ, ତ ବସେଇ ଦେଇଛେଁ ଟିକେ। ଆଉ ଇଟା ବଢ଼ିଆ ଲାଗଲା ପେନ୍ ଗୁଡ଼ ଆଉ ପିଠା ଖାଇବାର୍ ଲାଗି। ଆଜ୍ଞାକେ କହିଛେଁ ପେନ୍ ଗୁଡ଼ ଟିକେ ଆନବ ବୋଲିକରି। ଏନ୍ତା ଚକେଲ୍ ଚୁକୁରା ଖାଇବାର୍‌କେ କିନି ପେନ୍ ଗୁଡ଼ ସାଙ୍ଗେ ବଢ଼ିଆ ଲାଗ୍ସି। ତ ବାପାକେ ଫାର୍ଷ୍ଟ ଦେଇଦେସି, ବାପା ଯିବାର୍‌କେ ବାହାରିଛନ୍ କେନ୍‌କେ, ତାପରେ ବାବୁକେ ଖୁଆମି। ଚାର ବାସ୍ନା ବି ବଢ଼ିଆ ଆସୁଛେ ଇଲାଇଚିର ଲାଗି। ଆଜିର ଟିଫିନ୍ ଆମର୍ ଇଟା ଥିଲା ଚକୁଲି ଆଉ, ଚକୁଲି ନାଇଁ, ପିଠାରୁ ଗୁଡ଼, ବିରି ଚାଉଲର ପିଠା ଆଉ ଗୁଡ଼। ଆଉ ଚା ଆଉ ରୁଟି ବି କାଲିର୍ଟା ରହିଯାଇଛେ। ତ ବାପାକେ ଇଟା ରୁଟି ଦୁଇଟା ଦେବାର୍ ଲାଗି ବାହାର୍ କରୁଛେଁ, ପିଠା ଆଉ ରୁଟି। ଆଉ ଦୁଇଟା ଅଛେ, ଆମେ ଖାଇ ଖୁଆ ଦେମୁ। ଆଉ ବାବୁ ଇଟା ଦେଖୁନ୍, ପଇଡ଼ର ସେ ନଡ଼ିଆ ଯେନ୍ ନିକେ ନଡ଼ିଆ ଖାଉଛେ। ତାର୍ ବାପା ସାଙ୍ଗେ ଇହାଦେ ଯାଇଥିଲା ଟିକେ। ଏଟା ନଡ଼ିଆ ପଇଡ଼ ପିଇକରି ଆଇଲା, ନଡ଼ିଆ ଧରିକି ଆସିଛେ ଇଟା। ଆଜ୍ଞା ଇଟା ଜହ୍ନି ଦେଇଛନ୍। ନଡ଼ିଆ ତା ଜହ୍ନି ଦେଇଛନ୍, ମାଖନ୍, ଜହ୍ନି, ଆଲୁ କରି ଇଟା ସନ୍ତୁଲା ବାଗିର୍ କରମି। ଇଟା ବାବୁ ତାର୍ ଲାଗି ଆନିଛେ। ଏନ୍ତା ଜିନିଷ୍ ମାନେ ବହୁତ୍ ଖାଏସି। ଆଉ ମୁଇଁ ଇଟା ପୂଜା କରବାର୍ କେ ଇହାଦେ ପଲେଇ ଆସ୍ଲି। ଏଟା ଜଲଖିଆ ପତର୍ ଦେଇ ଦୁଆ ଦେଲି ଆଉ ମହାପୁରୁ କଂସା ବାସନ୍ ତ ମାଜି ମୁଜା କରି ରଖିଥିଲି। ମହାପୁରୁ ଘର୍ ପୁଛି ପୁଛା ଦେଲି ସବୁଆଡ଼େ ଆଉ ଫୁଲ୍ ଫୁଲା ଲଗେଇ ଲୁଗା କରି ମୋର୍ ପୂଜାଟା ବି ଇହାଦେ ଇଟା ସରଲାନ। ଆପଣମାନେ ବି ଟିକେ ଦର୍ଶନ କରିଦଉନ୍, ପୂଜା ସରଲା ଇଟା। ଆଉ ମୁଇଁ ଇହାଦେ ଜଲଖିଆ ପତର୍ ଖାଇ ଖୁଆ ସାରଲିନ। ଆଉ ଇଟା ଫିର୍ ରନ୍ଧା ବଢ଼ା ଷ୍ଟାର୍ଟ କରୁଛେଁ। ଆଉ ଇଟା କୁଲିର୍ ଶାଗ୍ ରାନ୍ଧମି ମୁଇଁ, ତ ବଡ଼ି ଇଟା ଟିକେ ଭାଜିଛେଁ, ଇଟା ଏନ୍ତା କରି ଚୁରି ଦଉଛେଁ ଟିକେ ଲଗାମି ଯେ। ପିଆଜ୍ ଆଉ ଶୁଖା ମିର୍ଚା ଟିକେ ଫାର୍ଷ୍ଟ ଇଟା ଭାଜିଦେମି, ତାର୍ ପରେ କୁଲିର୍ ଶାଗ୍ ଦେଇକରି ବଡ଼ି ଦେଇଦେମି। କୁଲିର୍ ଶାଗ୍ ଇଟା ସଖାଲୁ ଘିନି ଆନିଥିଲି, ଆଉ ଜହ୍ନି ଆନିଛନ୍ ତ ମାଖନ୍ ଟିକେ ଅଛି, ମାଖନ୍, ଆଲୁ ଆଉ ଜହ୍ନି କରି ଏଟା ସନ୍ତୁଲା ବାଗିର୍ କରମି। କୁଲିର୍ ଶାଗ୍ ଇଟା ବସିଥାଉ। ଆଉ ଡାଲି ଦେଖୁନ୍, ଡାଲି ବି ହେଇଗଲାନ। ଆଲୁ ଉଲା ପକେଇକରି ରାନ୍ଧିଛେଁ ଡାଏଲ୍। ଆଉ ଏନ୍ତା ଡାଏଲ୍ ଟିକେ ବାଗିର୍ ଏନ୍ତା ବହଲା କରିଥିମି ବେଲେ ଆଜ୍ଞାଙ୍କର ବହୁତ ପସନ୍ଦ, ବହୁତ ଖୁସ୍ ହେସନ୍। ଡାଲି, ଶାଗ୍ ଯେନ୍ଟା ବି ରାନ୍ଧିଦିଅ କିନି ସେ ସବୁ ପୁରା ଭଲ୍ ଲାଗୁଛେ ବଲବେ। ଆଉ ଯେ ବି ହେଇତନ୍ କିନି ରନ୍ଧା ବଢ଼ା ହେଇତୁ ଟିକେ ଏନ୍ତା ତାରିଫ୍ କରିଦେବେ ବେଲେ ଖୁସ୍ ଲାଗ୍ସି ନ ହେଟା। ଆଉ ହେଟା ସବୁଦିନ ନ ଭଲ୍ ଲାଗୁଛେ ବଲବେ, ଯେନ୍ଟା ବି ରାନ୍ଧି ଦେଇଥାଏ, ଯେନ୍ଟା ଗୁଟେ ରାନ୍ଧିଥିଲେ ବି କେନ୍ତା କରି ରାନ୍ଧିଛ ଯେ ବହୁତ ବଢ଼ିଆ ଲାଗୁଛେ ବଲସନ୍। ତ ହେନ୍ତା କଥା ନୁ ଶୁନଲେ ଖୁସି ଲାଗ୍ସି ଏକା। ମାଖନ୍, ଜହ୍ନି, ଆଲୁ ଇଟା କାଟୁଛେଁ। ବାବୁ ଇଟା ଦେଖୁନ୍ ତାର୍ କାମ୍ ଧାମ୍, ଫିକା ଉଡ଼ା ଟିକେ ଦେଖଉଛେଁ ସବୁଆଡ଼େ। ଇଟା ମୁଇଁ ବସିଛେଁ ପରିବା କାଟବାର୍ ଲାଗି। ଆଉ ବାବୁ ଯେ ଇଟା ସଖାଲୁ ଘର୍ ଦୁଆର୍ ସବୁଆଡ଼େ ବନ୍ଧେଇଥିଲି, ବାକି ଫେର୍ ଯେନ୍ଟାକି ସେଟା କରିଦେଇଛେ। ଖେଲୁଛେ ଇଟା ସବୁଆଡ଼େ। ହେତ୍କି ରନ୍ଧା ବଢ଼ା ତ ସରିଛେ, ଭାତ୍ ଡାଏଲ୍ ଆଉ ଶାଗ୍ ହେଇଛେ, ଆଉ ଇଟା ଟିକେ ଭଜା କରମି, ଇଟା ସନ୍ତୁଲା ବାଗିର୍ କରମି ବୋଲୁଛେଁ। ଆଉ ଇଟା ଆମ୍ ବାହାର୍ କରିଛେଁ, ଇଟା ପାନିରେ ପକେଇଦେମି ସବୁ, ପକେଇ ଦେଇଥିମି ଆଗରୁ, ଖାଇଲା ବେଲେ ଠିକ୍ ଖାଇ ହେବା। ବାବା ଇଟା ଆନି ଦେଇଥିଲେ କାଲି ଯେନ୍ ଆମ୍, ଦେଖୁନ୍ ଏତେ ସରିଗଲାନ। ଆଉ ଇଟା ମାନେ ସବୁ ଦୁଇ ଦୁଇଟା ଫେର୍ ଦେମି ସମକୁ, ଦୁଇ ଦୁଇଟା ନ ବଲସି, କାହାକେ ପାଞ୍ଚଟା ଛଅଟା ଲେଖା ହେନ୍ତା। ଆଉ ରନ୍ଧା ବଢ଼ା ତ ହେଟା ମୋର୍ ସରଲାନ, ଆଉ ସନ୍ତୁଲା ଟିକେ ହେଟା କରବାର୍ ଅଛେ, କାଟି କୁଟା ସାରିଛେଁ। ଆଉ ସାରି ଦେସି, ଖାନା ପିନା ସରବା, କଂସା ଗିନା ମାଜି ମୁଜା ଦେମି, ଆଉ ବିଲ୍ ପାଏନ୍ ଗୁଲି କରି ଫ୍ରିଜରେ ରଖି ଦେଇଥିମି ବୋଲଛେଁ। ଦିପହରେ ଉଠଲେ ଯେନ୍ତା ଥଣ୍ଡା ଥଣ୍ଡା ପିଇ ହେବା ଫ୍ରିଜରେ ରଖି ଦେଇଥିଲେ। ଆଉ ଇଟା ଦେଖୁନ୍ ସନ୍ତୁଲା, ଆଲୁ, ଜହ୍ନି ଆଉ ମାଖନ୍ ଏନ୍ତା କରି ମୁଇଁ କରସି। ଆଉ ଇଟା ହେଇ ସାରିଲା ପରେ ଗୁରସ୍ ଟିକେ ଦେଇଦେସି। ଆଉ ଇଟା ଆମ୍ବକେ ପକେଇ ଦେଇଛେଁ ପାନିରେ। ଏଟା ଟିକେ ପଡ଼ିଥାଉ, ଏନ୍ତା ପଡ଼ିଥିଲେ କିନି ଟିକେ ଥଣ୍ଡା ଥଣ୍ଡା ବି ଲାଗ୍ସି। ଆଉ ଇଟା ଆମ୍ବ ସେଟା ଯେନ୍ ବାହାର କରିଛେଁ ଇହାଦେ ଇଟା ଆଣ୍ଟି ଘରକେ ନେଇ ଦେବାର୍ ଲାଗି ଟିକେ ଧୁଇ ଧୁଆ ଦେଲି ଭଲସେ। ଆଉ ତଲର୍ ଆଣ୍ଟି ଘରକେ ଇଟା ନେଇଦେମି। ଆଉ ଇଟା ଜରି ମାନଙ୍କୁ ବି ଇଟା ବାନ୍ଧିକି ରଖିଦେଇଛେଁ, ଆଜ୍ଞା କାହାକେ ଦେମି ବୋଲୁଥିଲେ। ଇଟା ବି ହେଇଗଲା ଇଆଡ଼େ ସନ୍ତୁଲାଟା। ଆଉ ସବୁଥିରୁ ନିକେ ଇଟା ବେଶୀ ବଢ଼ିଆ ଲାଗ୍ସି। ମଝିରେ ମଝିରେ ଏନ୍ତା ସନ୍ତୁଲା ଟିକେ କରବେ, ବହୁତ ଟେଷ୍ଟି ଲାଗ୍ସି। ଆଉ ମୁଇଁ ଇଟା ଆଣ୍ଟି ଘରକେ ନେଇଦେମି ଆମ୍ବ, ଆମ୍ବ ଚାରିଟା ନେଇଦେମି। ଆଉ ଆଣ୍ଟି ଘରେ ବେଶୀ ଆମ୍ ନି ଖାନ୍, ବେଲେ ହେନ୍ତା ଖାଏସନ୍ ନ, ସେ ସୁଗର୍ ହେନ୍ତା ଟିକେ ଅଛେ ଯେ କମ୍ ଖାଏସନ୍। ତ ଇଟା ଚାରିଟା ନେଇଦେମି ଆମର୍ ଘରର୍ଟା ବୋଲି। ଆଉ ଇଟା ମୁଇଁ ବାହାର୍ କରିଛେଁ ସନ୍ତଲା ଟିକେ ଆଉ ଶାଗ ଟିକେ ନେଇଦେବାର୍ ଲାଗି। ଆଉ ନେଇ ଦେଇଥିଲି ତଲକେ, ଆଉ ଆସ୍ଲି ଆଉ ବାବୁକେ ହେଟା ଗଧେଇ ଗୁଧା କରି ମୋର୍ ବେଟାକେ ଖୁଏଇ ସାରଲିନ। ଖାଇକରି ଇଟା ତାର୍ ବାପା ପାଖେ ବସିଛେ। ଆଉ ବାପା ବି ଆସ୍ଲେନ, କେନ୍କେ ଯାଇଥିଲେ ଯେ, ତାଙ୍କର୍ ଲାଗି ଫାର୍ଷ୍ଟ ବାଢ଼ି ଦେମି, ତାର୍ ପରେ ଆମର୍ ଲାଗି ବାଢ଼ମି। ବୋଲୁ ଟୁ। ଆଉ ଇଟା ନିକେ ଭାତ୍ ବାଢ଼ମି ବୋଲୁଥିଲି, ବାକି ଘର୍ ପୁରା ଇନେ ବସି ନି ହୁଏ, ତଲେ ବସିକରି ଖାଏସୁଁ। ବାବୁ ବହୁତ୍ ମଇଲା କରିଥିଲା, ତ ଇଟା ସବୁଆଡ଼େ ଟିକେ ପହେଲା ବନ୍ଧା ବନ୍ଧି କଲି, ଆଉ ତାର୍ ପରେ ବାଢ଼ମି। ଆର୍ ଏନ୍ତା ଘର୍ ବନ୍ଧା ପୁଛା କିନି ଗାଧବାର୍ ଆଗରୁ କଲେ ଭଲ୍ ଲାଗ୍ସି, ପଛେ ତ ଏତେ ଗରମ୍ ଯେ ନି କହୁନ। ବାକି ସକାଲୁ କରିଥିଲି, ଆଉ ବାବୁ ଖେଲସି ବେଲେ ଫିର୍ ଯେନ୍ଟା କି ସେଟା କରିଦେସି। ଆଉ ବାବାର୍ ଲାଗି ଇହାଦେ ଇଟା ବାଢ଼ି ଦେଇଛେଁ, ବାପାକେ ଫାର୍ଷ୍ଟ ଦେଇ ଦେଇକରି ଆମର୍ ଲାଗି ଇହାଦେ ବଢ଼ା ବଢ଼ି କରମି। ଇହାଦେକା ଇଟା ମୋର୍ ଖାନା ପିନା ସରଲା, କଂସା ଗିନା ମାଜିକରି ଥୁଇ ଥୁଆ ଦେଲି। ଆଉ ବେଲ୍ ପାଏନ୍ ଇଟା ଗୁଲୁଛେଁ, କିଚେନ୍ ନେ ଅଛେଁ ଇହାଦେ। ଆଉ ବେଲ୍ କି ନିକେ ଦୁଇଟା ବେଲ୍ ଇଟା ଗୁଲିଛେଁ, ଗୁଟେ ବେଲ୍ ହେଟା ଅଛେ, ହେଟା ଗାଁକେ ପଠେଇଦେମି, ହେ ଗୁଟେ ଥାଉ। ଆଉ ଆଜ୍ଞା ଇଟା ଦେଖି ଆସିଛନ୍, ଗୁଲି ଦେଲ କେଁ ବୋଲଛନ୍। ଆର୍ ଏତେ ବେଲୁ ନି ଗୁଲଲେ ଭଲ୍ ନି ଲାଗେ, ପଛେ ଗୁଲଲେ ଥଣ୍ଡା ନି ଲାଗେ। ଆର୍ ଏନ୍ତା ପନା ପନା ଟିକେ ଥଣ୍ଡା ଥିଲେ ଭଲ୍ ଲାଗ୍ସି, ତ ଇଟା ଫ୍ରିଜରେ ରଖିଦେସି। ଏତେ ଗୁଲିଛେଁ ସବୁ। ଆର୍ ଇଟା ଇହାଦେ ଆମେ ଶୁଇକରି ଉଠଲୁ 5 ବଜେ ଆଡ଼େ, ଇଟା 5-6 ହେନ୍ତା କେତେ ହେଇଥିଲା। ଇଟା ଆନିଛେଁ ପିଇବାର୍ ଲାଗି। ବାପାକେ ଫାର୍ଷ୍ଟ ଦେଲି, ଦୁଇ ଗ୍ଲାସ୍ ବାପା ପିଇଦେଲେ ଖୁସି କରି। ଆଉ ଆମର୍ ଲାଗି ଗ୍ଲାସେ ଲେଖା ଆନିଛେଁ। ଆଉ ପନା ପନି ପିଇଲୁ, ଆଉ ହେଟା ସନ୍ଧ୍ୟା ଟିକେ ଦେଇଦେଲି। ଆଉ ଇହାଦେ ଇଟା ଆଜ୍ଞାର ସାଙ୍ଗ୍ ଆସିଥିଲେ, ଦାଦାଟେ ହେଟା ଆସିଥିଲେ, ସେ ବି ପନା ପିଇକରି ଗଲେ, ଆମ୍ବ ଖାଇଲେ, ବହୁତ ଖୁସ୍ ହେଲେ ପୁରା ଆମ୍ ଖାଇକରି, ଆଉ ପନା ପିଇଲେ। ଆଉ ହେନ୍ତା ଏକା ଆଜିର ଇଟା ସବୁ ଥିଲା। ଇଟା କଂସା ଗିନା ଟିକେ ରଖାରଖି କରୁଛେଁ, ଦିପହରେ ଯେନ୍ ମାଜିକରି ରଖିଥିଲି। ଆଉ ଆମେ ଇହାଦେ ଇଟା ମାର୍କେଟ ଟିକେ ଯିବାର୍‌କେ ବାହାରିଛୁଁ। ହେଲେ ବାବୁକେ ହେଟା ବୁଲେଇ ନଉଛନ୍ ଆଜ୍ଞା, ତ ଚାଲ ବୁଲିକରି ଆସ୍ମା, ବୁଲି ବୁଲାକି ଟିକେ ଆଏମା ବେଲେ। ହେନ୍ତା ତ କିଛି ନି, କେନ୍ ଘିନା ବିକା ହେନ୍ତା ନି, ବୁଲି ବୁଲା କରି ଖାଲି ଟିକେ ଆଏମୁ ନ। ତ ଇହାଦେ ଇଟା ଆମେ ଆସ୍ଲୁ ଆଉ ବାବୁକେ ନିକେ ହେଟା ଟିକେ ଫ୍ରେଶ୍ କରିଦେଲି। ହେଲେ ବାହାରୁ ଆସିଥିଲା, ଝାଲ୍ ଚପ୍ ଚପ୍ ହେନ୍ତା ତ ଗରମରୁ ଲାଗୁଛେ ଏକା, ହେଟା ଗଧେଇ ଗୁଧା ଟିକେ ଦେଲି ତାହାକେ। ଆଉ ବାବୁ ହେଟା ଖାଇ ଖୁଆ କରି ଶୁଇଲାନ, ଶୁଇ ପଡ଼ଲାନ। ଆଉ ଜଲ୍ଦି ଟିକେ ହେଟା ଶୁଇ ପଡ଼ଲା। ଆଉ ଆମେ ଫିର୍ ଖାନା ପିନା ହେଟା କରି ସାରଲୁନ। ହେଟା ପାଏନ୍ ପୁନା ଟିକେ ହେଟା ମୁଇଁ ଭରାଭରି କରୁଥିଲି ବୋତଲ ମାନଙ୍କୁ। ତ ଠିକ୍ ଅଛେ ଫ୍ରେଣ୍ଡ, ଆଶା କରୁଛେଁ ଯେ ଆଜିର ବ୍ଲଗ୍‌ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ତ ଯେନ୍‌ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲ୍‌ରେ, ପ୍ଲିଜ୍ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବେ। ତ ଆଜି ମୁଇଁ ରହୁଛେଁ, କାଲି ନେକ୍ସଟ ବ୍ଲଗ୍‌ରେ ଫିର୍ ଦେଖା ହେମା। Bye bye.